ହଁ। ତାପରେ ତମର ପାର ହୋ। ତ କାହେ ବନ୍ଦ କରବେ ରେ ପୁଅ? କେନ୍ ପାର ସେ? ଆରେ ବାବୁ, ମୁଇଁ ତ ଅବଧାନେ ଆସୁଛେ। କେ ଧାନେ? ଅବଧାନେ। ଅବଧାନେ ବଏଲେ? ଅବଧାନେ ପାଟିରେ ବାଜବା ବୋଲଛେ। ଓ, ଅବଧାନେ ଅଛ। ହଁ। ଯେ? ହେ ପାଟିରେ ବାଜବା ବୋଲଛେ। ଓ, ଅବଧାନେ ପାର ବାଜବା। ହଁ। ତାହେଲେ ମୋର୍ ସାଙ୍ଗେ ଚାଲ, ଭାଗି ଯିବ। ଓଏ, ଗେଟ୍ ବନ୍ଦ ଅଛେ ସବୁ ବା। ଆଚ୍ଛା। ଭାଗି ନାଇଁ ପାରୁ ବେଟା। ହଏ ମା ତ। ମୋର୍ ସାଙ୍ଗେ ନାଇଁ ଆବୋ। ଆଚ୍ଛା। ଅବଧାନେ ପାର ବାଜବା। ବାଜବା। ଏ! କେନ୍ତା କରି ବେଟାକେ ଘିଚି କରି ଝାଡ଼ମି? ହେଥିର୍ ଲାଗି ତ ଜୋରେ ମୁଡ଼େ ଆଇଛେ ହୋ। ନାଇଁ ରେ ଶଲା ଭକୁଆ। ହଁ। ତୁଇ ଇଟା କାର ପାର ବଜଉଛୁ ରେ ପୁଅ? କେନ୍ଟା? କାର ପାର ବଜଉଛୁ? ଇଟା ପରେ ତମର ଗଲା ଅବଧାନେ ପାର ହୋ। ହଁ? ଅବଧାନେ ପାର। ତ କହେ ଅବଧାନେ ପାର ବଜାବନି କେ? କେନ୍ ପାର ସେ? ନାଇଁ ରେ ଶଲା ଭକୁଆ। ହଁ। ଆରେ ବାବୁ, ତୋର ନଡ଼ିଆ ଲୋକ ପାଟିକେ ବଜାବନି। କେଁ ପାର? ନଡ଼ିଆ ଲୋକର ପାର। କାରବାର ଦିନ ନଡ଼ିଆ ଲୋକ ଥିସ? ନଡ଼ିଆ ଲୋକ ଥିସ ଭକୁଆ। ହଏ। ନଡ଼ିଆ ଲୋକ ନା ଗଉଡ଼ ଲୋକ। ଓହୋ, ଗହୁର ଲୋକ। ଗହୁର ଲୋକ। ଯେ? ହେ ଗଉଡ଼ ଲୋକର ପାଟିକେ ବାଜବା। ଏ ଗହୁର ଲୋକର ପାର ବଜାବି ଯେ ତମେ କ୍ୟା କରବ? ଆରେ ବାବା, ବାଡ଼ି ଖେଲମୁ ରେ ବେଟା। କ୍ୟା କରବ? ବାଡ଼ି ଖେଲମୁ। ଇ ଦେଶେ ତମକେ ଖେଲ ନି ମିଲଲା। କେନ୍ତା? ଫୁଟବଲ ଖେଲ ଅଛେ। ଆଚ୍ଛା, ଆଚ୍ଛା। କ୍ରିକେଟ ଖେଲ ଅଛେ। ହଏ ହୋ। ଭଲିବଲ ଅଛେ। ହଁ, ହଁ। କ୍ୟାରମ ଅଛେ। ଆଚ୍ଛା, ଆଚ୍ଛା। ଲୁଡୁ ଅଛେ। ହଏ, ମା। କବାଡି ଅଛେ। ଆଚ୍ଛା, ଆଚ୍ଛା। ଖୋ ଖୋ ଅଛେ। ହଁ। ତାସ ଖେଲ ଖୁଲା ଜାନସୁ କି ନି? ଆଚ୍ଛା, ଜାନେ ବାବୁ। 29 49। ଆଚ୍ଛା, ଜାନେ, ଜାନେ। ତିନ ପତି ଖାପେନ୍। ବାବୁ, ଖାପେନ୍ କେ ଉଲ୍ଟା ନି ରେ ପୁଅ। ବାଡ଼ି ଖେଲ ବେଲେ ସେ କେଁ ଖେଲ? ଓ, ସେ ଛୁଆ ଥିଲା ବେଲେ ଖେଲୁଥିଲୁ ସେ ଗିଲି ଡଣ୍ଡା ଖେଲ କେଁ? ଗିଲି ଡଣ୍ଡା ନାଇଁ ସେ ରେ ଭକୁଆ। ଗିଲି ଡଣ୍ଡା ନାଇଁ ସେ। ବାଡ଼ି ଖେଲ ଆର୍ କେଁ ଖେଲ ଖେଲୁଥିଲୁ? ସେ ବାଡ଼ିଟା କେନ୍? ବାଡ଼ି କେନ୍ ସେ ରେ ପୁଅ? ସେ ଡାଙ୍ଗ ଭୂଷଣ ଖେଲ। ଏ ଡାଙ୍ଗ ଭୂଷଣ ଖେଲ କଥା ନାଇଁ କହ। ତରବାର ମୁଢ଼ି ଖେଲ ସେ ଅଛେ। ବାଡ଼ି ଖେଲ ଆମର ବାନା ଅଛେ। କେନା? ବାନା ଅଛେ। କେନ୍ତା ହେସି? ବାବୁ, ଆମର ଯଦି ବୀର ଯଦି ମାର କରିଛେ, କରିଛେ। ଆର୍ ଠେଙ୍ଗା ଯଦି ବାହାରିଛେ, ବାହାରିଛେ। ତୋର ଅନ୍ଦର ଅଛେ, କିଛି ତ ଭଲ। ହଏ, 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 ହଏ। ଯଦି ଛେକି ନାଇଁ ପାରଲୁ, ନାଇଁ ପାରଲୁ। ବାବୁ ଯଦି ବାଜି ଯାଇଛେ। ହଁ। ଫାଟି ଗଲା ବେଟା। ବୋଇଲେ ତମର ବୀରଟେ ଅଛେ। ଅଛେ। ମାର ଫେର କରସି। କରସି। ଇଟା କେନ୍ ମହକା କରସି? ରାତିର 12-1 ବଜେ ପଶି କେଁ? ନାଇଁ ଶଲା ଭକୁଆ। ଓଏ। ରାତିର 12 ବଜେ ନାଇଁ କରେ କି ସକାଳ ପରେ ନାଇଁ କରେ ବେଟା। ଏ ଭଗବାନ, ରାତି ବି ନାଇଁ କରେ, ଦିନ ମେ ଧାନ ବି ନାଇଁ କରେ। ଦିନ ବି ନାଇଁ କରେ। ବୋଇଲେ କେନ୍ ମହକାକେ କରୁଛେ? ଆରେ ବାବୁ, ପାଟକେ ଥରେ ମାର କରସି। କେତେକେ? ପାଟକେ ଥରେ। ହେଲେ କେତେ ବର୍ଷ ହେଲେ ଗୋଟେ ପାଟ ହେସି ହୋ? କେତେ ବର୍ଷ ହେଲେ ଗୋଟେ ପାଟ ହେସି? ହଏ। ଆରେ ବାବୁ, ଶାସ୍ତ୍ର ମତରେ ବର୍ଷ ବର୍ଷ 40 ବର୍ଷ ଯାଏ ଗୋଟେ ପାଟ ହେଲା ବୋଲିକରି। ଶାସ୍ତ୍ର ମତରେ ବର୍ଷ ବର୍ଷ 40 ବର୍ଷ ହେଲେ ଜାଣ ଯେ ଗୋଟେ ପାଟ ହେଲା ବୋଲି। ପାଟ ହେଲା ବୋଲିକରି। ତେନକେ ତମର ବୀର ମାର କରସି, ମାର କରସି। ତେନକେ ତମେ ବାଡ଼ି ବାହାର କରସ, କରସ। ତେନକେ ତମେ ବାଡ଼ି ଖେଲସ। ଖେଲସ। ପ୍ରକୃତେ ଗଉର ଲୋକ। ପ୍ରକୃତେ। ରନୁ। ମା କୁଚୁମ। କେ ଚୁମ? ମା କୁଚୁମ ରେ ବେଟା। ପ୍ରକୃତେ ଗଉର ଲୋକ ବୋଇଲେ ବାଡ଼ି ତ ବାହାର କରସ। ଆଚ୍ଛା। ହେଲେ କେନ୍ କେନ୍ ପାର ବାସି ଜାନସ? ଆଚ୍ଛା, କେନ୍ କେନ୍ ପାର ବାଜବା? ନାଇଁ ଜାନ? ଆରୁ? ପହଲା ବାସି ଖୋଲ ସମେ। ଆଚ୍ଛା, ଆଚ୍ଛା, ଆଚ୍ଛା। ତେନକେ ବାଜବା ବାଡ଼ି ଖେଲେନ୍। ହୋ। ତେନକେ ବାଜବା ବାଡ଼ି ଡେରେନ୍। ହଁ, ହଁ। ତେନକେ ଦେବୀ ଦେବତା ପାର ବାଜି କରି, ଆଚ୍ଛା, ଆଚ୍ଛା। ବାଡ଼ିକେ ଶାନ୍ତି କରସନ୍। ହଁ। ତେନକେ ଚା ଜଲଖିଆ ଖେଇ କରି, ହଏ, ହୋ। ପଛେ ଅନଲିମିଟେଡ ଇଟା ଘର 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 ଜୁହାରନ୍ ଯାଏସନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆମର ଆଡ଼େ ସେ ପ୍ରକାର ଚାଲୁଛେ। ପ୍ରକୃତେ। ପ୍ରକୃତେ। ପ୍ରକୃତେ ଘର ବୋଲେ ମୋର୍ ଡାକବା। କାଁ ବୋଲେ ଡାକବା? ଡାକବା ତ। କାଁ ବୋଲେ ଡାକବା? ପହଲା ବାଜବା ଖୋଲ ସମେ। ହଏ ହୋ। କେନ୍ତା ବତରେ ବାଜବା? କେନ୍ତା ବାଜବା? ଆମର ସାଇଡ୍ ସେ ଲମ୍ହା ଲମ୍ହା ବାଡ଼ି ଆନସନ୍। ଆଚ୍ଛା, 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 ଆଚ୍ଛା। ଯେତେବେଲେ ଡାକର ସାଇଡ୍ ବାଡ଼ି ଯଦି ହେବା, ହଏ ହୋ। ଢୋଲ ଢୋଲ ଡାକୁଥିସି। ଆଚ୍ଛା, କାଁ ବୋଲେ ଡାକବା? କେନ୍ତା ବତରେ ଡାକବା? ଆରୋ? ରେଡି? ହଁ। ବିରାଡି? ହଁ, ହଁ। ମୁଡ଼ ଦୁଖା ଆସୋ। ହଏ ହୋ। ଇଟା ପହଲା ଖୋଲ ସମେ। ଆଚ୍ଛା, ଆଚ୍ଛା। ଏ, ଆଡ଼ ଗିଚି, ଟାଡ଼ ଗିଚି, ଆଡ଼ ଗିଚି, ଟାଡ଼ ଗିଚି, ଆଡ଼ ଗିଚି, ଟାଡ଼ ଗିଚି, ଆଡ଼ ଗିଚି, ଗ୍ରାମ। ଇନ୍ଦ୍ରିଗିଡ଼ା, ଗିନ୍ଦ୍ରିଗିଡ଼ା, ଇନ୍ଦା, ଇନ୍ଦ୍ରି, ଗିନ୍ଦା, ଇଡ଼, ଗିନା, ଗିନା, ଗ୍ରାମ। ଖିଚ ଖିଚା, ଗ୍ରାମ, ଖିଚ ଖିଚା, ଗ୍ରାମ, ଇଟା ଖୋଲ ସମେ। ତାର ନା ଖୋଲ ସମେ? ଖୋଲ ସମେ। ଆଚ୍ଛା, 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 ଆଚ୍ଛା। ତେନକେ ବାଡ଼ି ଖେଲେନ୍। ଆରୋ? ଇର୍, ଗିଡ଼, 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 ଗ୍ରାମ, ଗିଡ଼, ଗିଡ଼, ଗିଣା, ଗୋହୁର, ଗିଡ଼, ଗିଣା, ଗିଣା, ଗୋହୁର। ତା ଦାମରେ ବେଟା ବହୁର ବନବା। ଏ ପୂଜା ସର ତାଲ ହୋ। ହଁ, ହଁ। ହଁ, ଏଇ ହଁ। ଆଜି ରାତି ତ କଂସ ମହାରାଜ ମରବା, ସକାଳ ବେଲା ଦେଖାଯିବା। ସେ କଥା ତ। ବଲି ଫଲିର କଥା। ଆଚ୍ଛା। ବାଜବା। ବାଜବା। ଆଚ୍ଛା, ଭାଗି ଯିବା ବଲ। କେନ୍ ଟିକେ ଭାଗବୁ? କାଲି କରିଦେଇଛି ରେ ବାବୁ। କାଲି ଏ ତମ ଯିବା ନା। ହଏ ହୋ। ଓ। ଓ ହୋ। ଆଚ୍ଛା। ପହଲା ଖୋଲ ସମାନ ବାଜୁଛେ। ବାଜବା। ବୁଆ। ତୁଇ ତ କାର କାର ବୁଝୁଛୁ ରେ ବେଟା? ତାପରେ ତମର ନରିଆ ଲୋକଟା ହୋ। କେନ୍ ପାରସେ? କେନ୍ ପାରସେ? ଆରେ ବାବୁ, ତୋକେ ଟେନସନ ଫ୍ରି ବାଟେ ବତାବନି। କେ ଫ୍ରି? Tension free. ମୋର୍ ଗୁରୁ ମକେ ସବୁ ପାର ଶିଖାଲା ପୁତା। ଆଚ୍ଛା। ଇ ଫ୍ରି ବାଦ୍ୟ ଗୋଟେ କେନ୍ତା ଯେ ନି ଶିଖେଇ ପାରଲା। ହଁ। କେନ୍ତା କଲେ ଟେନସନ ଫ୍ରି ହେସି। ଆଚ୍ଛା। କେନ୍ ମହକାକେ ଫ୍ରି ହେସି। ହଁ, ହଁ। କେନ୍ତା କଲେ ଚିରି ହେସି, ହେଟା ଟିକେ ବତା ତ। ହେଲେ ବତାବାର ବି ପଡ଼ବା। ବତାବାର ପଡ଼ବା। ହେଲେ ବତାଲେ ବି ବାଜବା। ବତାଲେ ବାଜବା ବାବୁ। ହଁ। ଆମେ ଯଦି ବାହାର କରିଦେବା। ହଁ, ହଁ। ନନି ଟିକେ ସାଇଡରେ ହବା। ମସଲା ଲଗାଇ, ଲୋକ ମସଲା ଲଗାଇ। ଆମେ ଯଦି ବାହାର କରିଦେଇଛୁ, ଆର୍ ଧରି ଯଦି ଲେଖେ ବୋଲେ କାଣା ଜାଣିଛୁ? କେନ୍ତା ହେସି? ଏଟା ବି କହବାର ପଡ଼ବା। ହୋ, ହୋ। ବାବୁ। ହଁ। ଛିରିକ, ଛିରିକ। ଆର୍ କେନ୍ତା ଜାଣିଛୁ? ଆରୋ? ଆରେ, ତିନ୍ ଆଙ୍ଗ, ତିନ୍ ଆଙ୍ଗ, ତିନ୍ ଆଙ୍ଗ, ଛରକ, ଛରକ କର। ଆମର ଆଡ଼େ ଇଟା କୁକୁର ମୁତା ବସନ୍। ହଁ। ଓ ଧନୀ! ଓ! ସିଧା ସିଧା କହ, ତମେ କେତେ ଭାଇ ହୋ? ବୁଢ଼ାର କେତେ ଭାଇ ରେ ବାବୁ? କେତେ ଭାଇ? ଜଣେ ଲୋକ ନା ବେଟା। ଜଣେ ଲୋକ? ଜଣେ ଲୋକ। ବୋଇଲେ ଓଷୋ ଫଲ। ଓଷୋ ଫଲ, ମେଡିସିନ କାମ କରୁଛେ ବାବୁ। ମେଡିସିନ ବାରି କାମ କରୁଛେ। ହଁ। ହେଲେ ତମେ କି ଜାତି? ଡେବ୍ରି ଛେତ୍ର ପୁଅ। ତମର ଗୋତ୍ର? ପଲସା ପତ୍ର ବେଟା। ଛେଲ ମୂତ୍ର? ପଲସା ପତ୍ର ବେଟା। ତମର ମଠ? ଆମର ମଠ ରେ ବାବୁ, ଗାଈ ମଠ। ସିଧା ସିଧା କହ, ତମେ କାହିଁ ଯିବ? ବୁଢ଼ା କାହିଁ ଯିବ ରେ ବାବୁ? କାହିଁ ଯିବା? ଛିନଛାନ ରେ ବେଟା। ଛିନଛାନ ବୋଇଲେ? ଗଦବଦ ରେ ବାବୁ। ଗଦବଦ ବୋଇଲେ? ଗଦବଦ ରେ ବେଟା। ଗଦବଦ ବୋଇଲେ? ମନ୍ଦିର ଯିବ ରେ ବାବୁ। ମନ୍ଦିର। ହଁ। ମନ୍ଦିରରେ କିଏ କିଏ ଅଛନ୍? ହେନ କିଏ ଥିବ ରେ ବାବୁ? କିଏ ଅଛେ? ହେନ ତମର ଭାଇ, ସିଷ୍ଟର, ମା, ଡାର୍ଲିଂ, ବେଟା, ଭଣଜା, ସବୁ ଅଛନ୍ ବେଟା। ଯେତେ ଇଂରେଜୀ ମାରୁଛ ଯେ କେତେ ପଢ଼ିଛନ୍ ହୋ? ଆରେ ବାବୁ, ଏଟା ବୁଝ। ହଁ। ବନରେ ଥାନ୍ତି ନିତି ଆଦ୍ୟ ଖଣ୍ଡ, କିଛି ନ ଜାଣନ୍ତି ହେଟାକେ ମେଟ୍ କଥା, ଉରୁମ କଥା। ଏତେ ପଢ଼ିଛେ ରେ। ଏ ଶଳା ଭକୁଆ। ହଁ। ତମେ କେତେ କ୍ଲାସ ପାଠ ପଢ଼ିଛ? ଭାନୁ ସାର୍ କି କ୍ଲାସ ପାଠ ପଢ଼ିଛ ମତି? ହଁ। କେତେ ପଢ଼ିଛ? ଶ୍ରୀ ଭାନୁ କେତେ ପଢ଼ିଛ ବେଟା? ବୋଇଲେ କ୍ଲାସ ବଲବାର ଥିଲା। ହଏ ମାତର। ହେଲେ କେତେ କ୍ଲାସ ତକ୍ ପଢ଼ିଛ? ଆରେ ବାବୁ, 100, 100, 350 କ୍ଲାସ ପାଠ ପଢ଼ିଛେ। କେତେ ଶହ? 350। ହଁ। ଏ ବିରି ଘାଟର ଲୋକେ ଭକୁଆ ବନଉଛୁ କେ? କାଁ ହେଲା ଯେ? ଇ ଆମର୍ ଭାରତ ନେ ନେଇ ନା 100, 150 କ୍ଲାସ ତକ୍ ସ୍କୁଲ। ଆଚ୍ଛା, ଆଚ୍ଛା। ଆରେ ତୁଇ 350 କେନେ ପଢ଼ଲୁ? କେନେ ପଢ଼ିଥିଲି? ଆରେ ବାବୁଟା, ଗୁହାଲ ପାଠ ବେଟା। ଓ, ଗୁହାଲ ପାଠ ନେ ବେଲେ 1000 ପତେ ବି ଭାଗି ଯାସି କେଁ? ହଁ। ବୋଇଲେ 350 ପତେ ପଢ଼ିଛ ବୋଲେ, ହଁ। ଇଂରାଜୀରେ ଦୁଇଟା ପ୍ରଶ୍ନ ପଚରା ଯିବା, କହି ପାରବ? ପଚରା। କହବ? ହଁ। କହବ? ଆରୁ? ପଚରାମି? ହଁ। ଠିକ୍ ଅଛେ। ଯେ ଇ ସିଷ୍ଟର ବୋଇଲା ଯେ କିଏ ବାବୁ? ତୁଇ ନାଇଁ ଜାନୁ ଭାଇ? ନାଇଁ, ନାଇଁ, ହେତ୍କି ନାଇଁ ଜାନୁ। ଗଲୁ ରେ ଶଳା ଭକୁଆ। ହଁ, ନାଇଁ ଜାନୁ। ସିଷ୍ଟର ମାନେ ମୋର୍ କନିଆ। କନିଆ। ହଁ। ଆରେ ୱାଇଫ ବୋଇଲା ଯେ? ହେଟା ମୋର୍ ବୁହେର ରେ ପୁଅ। ଓ, ହେନ୍ତି ହେ। ଆରୁ? ବାକି କଥା ଛାଡ଼, ଗାଡ଼ିକେ ଷ୍ଟେସନ। ହେଲେ ଷ୍ଟେସନ ରେ ଗାଡ଼ି ଢୁକାବାର ପଡ଼ବା। ଓ। ବାବୁ। ଆରେ ତାରେ ନାରେ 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 ନା, ତାରେ ନାରେ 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 ନା, ତାରେ ନାରେ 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 ନା। ଭାଜି ଦେଛ ନା ରେ ବାବୁ, ହଁ, ବାତ ନା ଘନା। ଭାଜି ଦେଛ ନା ରେ ବାବୁ, ହଁ, ବାତ ନା ଘନା। ରାଧା ନାଚ ଚନ୍ଦ୍ରସେନା, ରାଧା ନାଚ ଚନ୍ଦ୍ରସେନା, ରାଧା ନାଚ ଚନ୍ଦ୍ରସେନା। ହେନି ବାହାର ରାଧା ନାଚ ଚନ୍ଦ୍ରସେନା। ହେନି ବାହାର ରାଧା ନାଚ ରୁନୁ ଝୁନୁ ବାଜୁ ଅଛେ, ହେ ରୁନୁ ଝୁନୁ ବାଜୁ ଅଛେ। ରାଧା ନାଚ ଚନ୍ଦ୍ରସେନା, ହେନି ବାହାର ରାଧା ନାଚ। ଅଣ୍ଟାରେ ଘୁଙ୍ଗୁର ନାଟ, ଶୁଭଇ ଗଣେଶ ପଦ, ଶୁଭଇ ଗଣେଶ ପଦ। ଆର୍ କେନ୍ତା ଅଛେ? ଆର୍ କେନ୍ତା ଅଛେ ବାବୁ? ଦିଶୁଛେ ଦୁଇ ନୟନ। କ୍ୟା କାମ? ହେଲେ ଟିକେ ପରିଚୟ ପତ୍ର ଦେମାକେ ବୋଲସି। ହଁ, ପରିଚୟ ପତ୍ର ଟିକେ ଦିଅ ହୋ। ହେଲେ ଦେବାର ପଡ଼ବା। ଦେବାର ପଡ଼ସି। ଗୁରୁ ବ୍ରହ୍ମା ଗୁରୁ ମହେଶ୍ୱର, ଗୁରୁ ଚରଣେ କଲି ନମସ୍କାର। ଆଚ୍ଛା, ଗୁରୁ ଚରଣେ କଲି ନମସ୍କାର। ଫକୀର ନାଗ ବୋଲି ଗୁରୁ ମୋହର। ହେ ଫକୀର ନାଗ ବୋଲି ଗୁରୁ ମୋହର, ସିନ୍ଧଗୁଡ଼ା ତାଙ୍କର ଘର। ସିନ୍ଧଗୁଡ଼ା ଥାନା ଖଡ଼ିଆର। ସୁଜ୍ଞାନର ଜିଲ୍ଲା ତାଙ୍କର। ହେଲେ ଗୁରୁ ପରିଚୟ ଗଲା। ବୋଇଲେ ଇହାଦେ ତମ ନିଜରଟା। ଏବେ ସେ ନିଜରଟା। ହୋଏ, ହୋଏ। ଏ ଗୁରୁ ପରିଚୟ ଦେଲେ ବୁଝାଇ, ଶିଷ୍ୟ ପରିଚୟ ଦେଉଛି କହି। ଆଚ୍ଛା, ଶିଷ୍ୟ ପରିଚୟ ଦେଉଛି କହି। ଏ ବିକ୍ରମ ବିଶି ବୋଲି ନାମ ମୋହର। ହୋଏ, ବିକ୍ରମ ବିଶି ବୋଲି ନାମ ତୋହର। ଏ ବିକ୍ରମ ବିଶି ବୋଲି ନାମ ମୋହର, ସିନ୍ଧଗୁଡ଼ା ମୋହର ଘର। ଆରେ ସିନ୍ଧଗୁଡ଼ା ଥାନା ଖଡ଼ିଆର। ସୁଜ୍ଞାନର ନୂଆପଡ଼ା ଜିଲ୍ଲା ମୋହର। ହେଲେ ପରିଚୟ ପତ୍ର ତ ଗଲା। ବୋଇଲେ ଇହାଦେ ତମର ଏଲା ଗଲା କଥା ହୋ। ଏଲା ଗଲା କଥା। ହୋଏ, ହୋଏ। ଆରେ ମୁଇଁ ଆଇଲେ ଚାଲି ଗୋପାଳ ଖୋଲି ହଲି ଝୁଲି। ହଲି ଝୁଲି। ଆରେ ମୁଇଁ ଆଇଲେ ଚାଲି ଗୋପାଳ ଖୋଲି ହଲି ଝୁଲି। ହଁ, ହଁ। ଆରେ ଦହି ଘରେ ମୁଇଁ ଭେଣିଆ ସତ କସି ଖୋଲି। ଖୋଲି। ଆରେ ବାବୁ। ଧରିଥିଲେ କେନୁ ବାଡ଼ିରେ ବାବୁ। ଧରିଥିଲେ କେନୁ ବାଡ଼ିରେ ବାବୁ। ଡର ନାହିଁ ମୋର୍ କାହାକେ। କେ ନା ଚିହ୍ନେ ରେ ଗଉଡ଼ ପିଲାକେ। କେ ନା ଚିହ୍ନେ ରେ। ଆରେ ଜୀବନ, ଏ ବେଦର ଜୀବନ, ଏ ଘରର ଗୁଟୁ ଖତମ କରି ବାହାରେ କରିଦିଅ। ଆଜି ଖାଇ ଗଛ ରେ ବାବୁ, ସୁଖ ଥିଲେ କାହାକେ? ଏ ନା ଚିହ୍ନେ ରେ ଗଉଡ଼ ପିଲାକେ, ଏ ନା ଚିହ୍ନେ ରେ ଗଉଡ଼। ହେଲେ ମତେ ଗୁଟେ କାମ କରବାର ପଡ଼ବା। କ୍ୟା କାମ? ହେଲେ ମୁଇଁ ଆମର ନନୀକେ ଡାକମି କାଁ ବୋଲସି। ଡାକି ଦେଖ। ଡାକଲେ ଶୁଣବା ତ? ଏ ବା, ତୋର ନନୀର ଗ୍ୟାରେଣ୍ଟି ମୁଇଁ ଦେଇ ନି ପାରେ। କେନ୍ତି ହେ? ଶୁଣବା ନାଇଁ ଶୁଣବା, ତାର ବିନ ଗୁଲିର ବନ୍ଧୁକ କେନି। ହେଲେ ଡାକି ଦେ ସିନା, କାଁ? ଡାକି ତ ଦେଖ। ହଁ? ହଁ। ଏ ନନୀ! ଓ, କୁହା। ହଁ। ଏ ନନୀ ବୋଲଛୁ ଯେ ତୋର ବୁହେନର ନାଁ ଗାଁ ଅଛେ କି ନି ନା? ବାବୁ। ହଁ। ଆମର ନନୀ ନାଁ ଅଛେ, କାନ ଅଛେ, ଚୁଡ଼ି ମିଞ୍ଚେ, ଶାଢ଼ୀ ମିଞ୍ଚେ, ବ୍ଲାଉଜ ଫିଟିଂ ଫାଟା ଅଛେ ରେ ବେଟା। ଏ ଫିଟିଂ ଫାଟଂ ନି, ନାଁ ଗାଁ ଅଛେ କି ନି ବୋଲଛେ। ଏ ନନୀ ବୋଲଛୁ ଯେ ସଭା ମଧ୍ୟେ ଇଆଡ଼େ ଦେଖ। କେନ୍ ନନୀ ନି, କେନ୍ ନନୀ? ନା ଧରି କରି ଡାକଲେ ସିନା ମୋର୍ ଦାଦା ଡାକା ଦେ। ନନୀ ଗୋଟେ ଟୋଣକେ କାପ୍ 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 କରୁଛେ। ବସ୍ ପୁତା, ପକେନି ସେ ବସ୍। ବୋଲେ ତୋର ବହେନର ନା ଧରି କରି ଘାଏ ଡାକ। ତେବେ ଦେଖ ଶୁଣବା? ହଏ। ନାଲେ ଶୁନା? ନାଲେ ନାଇଁ ଶୁନେ। ହେ, ଡାକି ଦେଖ ସେ। ଡାକେ ତ ଦେଖ। ଆଁ? ହଏ। ଏ ନନୀ ପମ୍ପମା। ଆରେ ମେ ପର ଗିଜରୁ ମନା। ହଁ। ଏ, ତୋର ବୁହେନ ଦିଶୁଛେ କେନ୍ତା ଚିକନ। ହଏ। ଆର୍ ତୋକେ ଦେଶେ ନା ନି ମିଲଲା। ଆଚ୍ଛା। ଯେ ନନୀ ପୁଙ୍ଗା ବୋଲି ନା ଦେଇଛୁ। ପୁଙ୍ଗା ନେ ବଲା ସାରା ଭକୁଆ। ହଏ। ଆମର ଆମେ ସକାଳ ପୁଆ କୁକୁରା ରଖେ ହେଲା। ହଁ। ମୁଇଁ ଆର୍ କେନ୍ ବ୍ରାହ୍ମଣ କେନ୍ ଯୋଉ ସୁଲଙ୍ଗ ଯାସି ମାନେ ବାବୁ। ହଏ, ହଏ। ଆର୍ କୁକୁରା ରଖେ ନା ଦେଇଛି ଯେ ପଙ୍ଗ ପଙ୍ଗା ବୋଲି କରି। ଏ ପଙ୍ଗ ପଙ୍ଗା ସଙ୍ଗ ସଙ୍ଗା କେ ଛାଡ଼। ହଁ। ଶୋଇଥିବା ଉଠେ ଦେଖ। ବେଲେ ଉଠାବାର ବି ପଡ଼ବା। ହଏ, ଉଠେ ତ ଦେଖ, ଗୋଟେ ପାର, ଗୋଟେ ପାର ଉଠା। ହଏ। ଡାକି ଯାସି ନା। ହଁ। ହଁ, ଉଠେ, ଉଠେ ଦେଖ, ଶୁଣବା, ଶୁଣବା। ହଁ? ଏ ନନୀ କିଆ। ଇ କାହାର ପିଲା ଛାନି କରି ଗୋ, ଦାଦା ତୋକେ ହେମି ବିହା। କୁଆ। ବେଟାକେ କେନ୍ତା କରି ଘିଚି କରି ଝାଡ଼ମି। ଘିଚି କରି ମକେ ଝାଡ଼ୁ ହେବାର ତାର। ମୁଇଁ ତ କେବରା ତକ ହେମି ନା ଗୋ, ଦାଦା, ବିହା ବେଲା ମୋର୍ ବହେନ୍। ମୋର୍ ବହେନ୍ ଏଡ଼େ ସୁନ୍ଦର ଗାଁ ତି ନୁଡ଼ି ଖୁଜି ଦେଖଲା। ହଁ। ଧନୁ ଯାତ୍ରା ବି ଚାଲିଛେ। ହଏ। ହେଁ? ହଏ। ମୁନୁଷର ଅଭାବ ହେଇଗଲା ବନେ ବାବୁ। ହଁ। ଆରେ, କେବରା ତକ ହେମି ନା ଗୋ, ଦାଦା, ବିହା ବେଲା ତାକୁ ମୁଇଁ ମଜା ମାନି ବୋଲି ଧଡ଼କନ ଭିତରେ ଲାଗି ନାଚୁଛେ। ଆର୍ ବେଟା ତୁଇ ଯେନ୍ ମଝା ମଝି ଯେନ୍ ଡିସ୍ପର୍ଟ କରୁଛୁ। ହେ ତୋର୍ ନନି ବେଟ ବେରିଟା କିଛି ତିର୍ ସୋର୍ ନାଇଁ ପେ ହେଇ। ଆଚ୍ଛା। ଖେଲେ ଉଁଚେ ନାଇଁ। ହଏ ହୋ। ଏକ ଏକ ଦିନ ହଗଲେ ଛୋଚେ ନାଇଁ, ଗନ୍ଧି ମରୁଥିସି। ହଁ, ହଁ। ବେରି ଲୋକ ଘରେ ଭୋର ତୋକେ ଏମି ଗୋ ଦାଦା ବିହା ବି ବୋଲି ଦେଇଥିବା। ହଏ। ଯେ ତମେ ତ ସୋର୍ ପେସ। ହଏ ମାତର। ତମେ କାଏଁ ଯେ ଧଡ଼କନ ଫିଲ୍ମ ଲଗେଇଛ ଆର୍ ଭ୍ୟୋ ଭନା ହଉଛ? ନେ ରେ ଭକୁଆ। ହଁ। ମୋର ବହେନ୍ ତ ଜାଣିଛି, ମୋର ଦାଦା ତ ସୁଧା କାମ କରି। ହଁ, ହଏ। ମୋର ଦାଦା କେନ୍ ମଞ୍ଜୁ ଅଛି କି ଗଞ୍ଜ ଅଛି ଦି ଦିଏ। ଏ ଯେ, ତୋର୍ ବହେନ୍ କେ ଡାକ। ବେଟା। ହଏ। ଆଁ? ତୋର୍ ବହେନ୍ କେ ଡାକ। କୋନ୍ ସାକ୍ ସୁଆଦ ବନ୍ଧୁ ଭଲ କଥା ବାବୁ। ହଏ। ଭଲ ଯଦି ନା ଉଠାବା କିଦ୍ରୁ ଫାଡ଼ି ଝାଡ଼ବାର ବେଟା। ହଏ। ଆଁ? ନାଇଁ ଝାଡ଼ବା କେ। ହଏ। ହଁ। ହେଥିର୍ ଲାଗି ମୁଇଁ ଘରଟା ଘରେଇ ଦେମି ନା ବୋଲୁଛେ। ହଏ, ଯେ ତମେ କା ବସେ? ମୁଇଁ? ହଏ। ବୋକା। ଆର୍ ତମର୍ ବହେନ୍? ପେଠି। ବୋଇଲେ ତମର୍ ମା ଗୋଟେ ଆର୍ ବାପ ଅଲଗ୍ ଅଲଗ୍। ହଁ, ହଁ। ହଁ, ଠିକ୍ ଅଛେ। ଆଚ୍ଛା। ତାହେଲେ ବିହା ହେବୁ ବେଲେ ଉଠା ହୋ। ବେଲେ ଉଠାବାର ବି ପଡ଼ବା। ନା ଉଠଲେ ବିହା ହେବୁ କେ, ବସଲା ସଙ୍ଗେ ବିହା ହେବୁ କେ? ଏ ନାନୀ! ଆରେ ଏ ନାନୀ, ସୁର ନାନୀ, କବାଟ ତୋରରେ। ରସିଆ। କୁଲୁର କୁଲୁର ତେରି ହେତି କାହେ ତହର ବର ଗୋ, ରସିଆ ଦାଦା ଗାଁ ମୋର, ରସିଆ ଘରବାଲା ମୋର। ଆରେ ଉଠା ତୋର ବହୁକେ, ସୁନବା କେତେ ଲାଗେ ରେ, ଆସିଛା ରସିଆ। ଇକୁଲା ହରକି ମୁହଁ କରିଛେ ମୋର୍ ବହୁ ଗୋ, ରଖିଛେ ମାଇ ଜୁଏ, ଧରିଛେ ମାଇ ଜୁଏ। ଯାହା ହେଲେ ହେବା ବଜେ ତୁଇ ଘରବାଲି ହେବୁ ମୋର ରେ। ଆସିଛା ରସିଆ। ମାମୁକା! ଏ ପିଲା, ଓ ମା। ମତେ କିଏ ଜଣେ ନନି, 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 ନନି ବୋଲିକା ଡାକୁଛନ୍। ଏ, ସେଟା ପରା ତୋର ଡାଣ୍ଡା ରେ, ବେଡ଼ି। କିଏ ଗୋ? ତୋର ଦାଦା। ଓହୋ, ମୋର୍ ଦାଦା ଆସିଛନ୍ କେ? ହଁ, ତୋର ଦାଦା ଆଇଛନ୍। ସତେ ଗୋ ମାମୁ? ସତର। ଇ ମତେ କିଏ ଡାକେ ତୁରୁ ନନି ମାମୁ ଗୋ? ମତେ କିଏ ଡାକେ ତୁରୁ ନନି ମାମୁ ଗୋ? ମୁଇଁ ଚନ୍ଦ୍ରସେନାର ଭଉଣୀ ମାମୁ ଗୋ। ମତେ କିଏ ଡାକେ ତୁରୁ ନନି ମାମୁ ଗୋ? ଏ ମା, ପଲଙ୍କରେ ଶୁଇତିନି, ରେଡିଓ ବଜାଉତିନି, ରେଡିଓ ବଜାଉତିନି, ମୋର ମାମୁ ଗୋ, ରେଡିଓ ବଜାଉତିନି। ବାବୁ, ଏନ୍ତି କରି କରି ବରବାଦ କରୁଛେ ରେ ବାବୁ। କିଏ? ମୁଇଁ ତ ବୁଢ଼ା ଖୋକନ ଅଛେ ଯେ ପଲଙ୍ଗ ଛାନି ଦିଛେ। ହଏ। ପଲଙ୍ଗ ନେ ତ ଶୁଛେ, ଶୁଛେ। ହଏ। ଇ ଘରର ମସଲା ସରୋଛେ, ସରୋଛେ, ରେଡିଓର ମସଲା ସରୋଛେ ଜି। ହଏ। ମୋର୍ ଦାଦା ନାଇଁ ନା ବୋଲେ ଫୁଲ ସାଉଣ୍ଡ ଦେଇ ଦଉଛେ ବାବୁ। ହଁ। ଆର୍ ଥରେ ଡିଜେ, ଡିଜେ, ଡିଜେ ଯେନ୍ ବଜଉଛେ। ଏଟା ସ୍ପିକର ଫଟାବାର ମୁଡ୍ ଫଟାବାର ବୁଦ୍ଧି କରୁଛେ। ଏ ମା, ପଲଙ୍କରେ ଶୁଇତିନି, ରେଡିଓ ବଜାଉତିନି, ରେଡିଓ ବଜାଉତିନି, ମୋର ମାମୁ ଗୋ, ରେଡିଓ ବଜାଉତିନି। ହେ ବହୁ ପାରି ଦଉଥିଲେ ବେନି ମାମୁ ଗୋ, ମତେ କିଏ ଡାକେ ଶୁଣୁ ନନି ଗେହ୍ଲା ଗୋ, ମୁଇଁ ଚାଲିଛେ ଚାକି ଚାହାନି ପିଲା ଗୋ। ନାନୀ, ମତେ ବାପା ବଲବା ପାଇଁ। ଶୁନ୍ ଗା ଢୁଲିଆ ଶୁନ୍, ଆର୍ ମୁନଗା ଗଛେ ଆମ୍ ଫଲିଛେ, ଦୁଇ ହାତେ ଧରି ଧୁନ୍। ଦୁଇ ହାତ ଲାଗ୍ସି କେରେ ବେଡ଼ି, ଗୋଟେ ହାତେ ଧୁନି ଦେଲେ ବେଲେ ତମର ମୁଇଁ ପିଲା ବେଟି ନାଇଁ ପାରୋ ନା। ସତେ କି? ହଏ ଗୋ ମାମୁ। ଏନ୍ତି ଧୁନା ଧୁନସି ବୋଲୁଛୁ କେ? ଏ ମାମୁ, ଇ ମୋର୍ ପିଲା ଛୁଆ ବାପା ବଲବା କ। ରାଇଟ କଥା କହି, ତମର ବୁହେନର ପିଲା ଛୁଆ ତମକେ କେନ୍ତା ବାପା ବଲବା? ମତେ କେନ୍ତା ବଲବା ଭକୁଆ? କେନ୍ତା? ବାବୁ, ହଁ। ସେ ଯଦି ମୋର୍ ଯଦି ଏଇଟା କେଁ ହିସାବେ ବଲବା କହ? କେଁ ହିସାବେ ବଲବା? ସେ ଯଦି ମୋର୍ ଯଦି ଭାଇ ହେଇଥିତା, ହଏ କହ। ବୋଲେ ତାର୍ ପିଲା ଛୁଆ କାଇଁ ବଲତା? ବଡ଼ ବାପ କହତା କହ। ବଡ଼ ବାପ ବଲତା। ବଡ଼ ବାପ ବଲତା। ଆରେ ମୁଇଁ ଯଦି ତାର୍ ନାନୀ ହେଇଥିତି, ହେଇଥିତା। ବୋଲେ ବଡ଼ ମା ବଲତା। ହଏ, ହଏ। ସେଟା ନାଇଁ ହେଇପାରେ ବୋଲେ ବାବୁ। ହଁ। ଟିକେ ମାମୁଙ୍କ ମଝି ଟିକେ ଆଡଜଷ୍ଟମେଣ୍ଟ କରୁଛେ। ସତେ କି? ହେଲେ ନାନୀ। ଓ। ହେଲେ ଗୁଟେ କାମ କର। କେନ୍ କାମ କର? ଆରେ ତୋର ବହୁ ତ ମୋର୍ କାମ ଅଛେ। ମୋର୍ ବହୁ ନାଇଁ ନା ଗୋ, ତ ମେଲା କର କର ଶୁଇଛେ। କାଁ ହେଲା ଯେ ମେଲା କରିଛେ ନାନୀ ରେ? ଆରେ କାଁ ହେଲା ଯେ ମେଲା କରିଛେ? ଦେଖ ମାମୁ। ଓଏ ରେ, ଭକୁଆ, ହେଟା ଘର ଦୁଆର ମେଲା କରିଛେ କେ? ଓଏ। ବୋଇଲେ କାଲିର୍ ଦିନ କେ ଦିନ? କାଁ ଦିନ ଥିଲା? ଆଜ୍ ହେଲା ଶୁକ୍ରବାର। ଆଚ୍ଛା। କାଲିର୍ ହେଲା ଗୁରୁବାର। ହଁ, ହଁ। ଗୁରୁବାର ଦିନେ ଲକ୍ଷ୍ମୀ ଲୁକ୍ଷ୍ମା ବସାଲା ଆର୍ ପୂଜା କରି କୁରା କରି ଶୋଇଛେ ବୋଲୁଛେ। ବାବୁ, ହଁ। ଯେ ମୋର୍ ବହୁ ଲକ୍ଷ୍ମୀ ପୂଜା କଲେ ଉପାସ କରି ଭୋଗ ନାଇଁ ବଲତା। ଏ, ବେଡ଼ି ଲୋକେ ସୁରଟା ଭାଇ। ମୁଇଁ ଯେ କାଁ ହେଲା ଯେ ଘର ଦୁଆର ମେଲା କରିଛି ଯେ କୁକୁର ମାକଡ଼ ଢୁକି ଯିବାର ବୋଲୁଛେ। ସତେ କି? ହଏ। ତାହେଲେ ମୋର୍ ବହୁକେ ଡାକ ଦେମି ଗୋ। ହେଲେ ଡାକି ଦେମ ନାନୀ ରେ। ଆଗୋ ବହୁ। ୱା, ୱା। ଏ ଭାଇ, ମୋର୍ ଦାଦା ଆସଲାନ, ଆସ। କିଏ ଲୋ? ମୋର୍ ଦାଦା ଲୋ। ହଇ ଗୋ। ହଁ। ଆଜି ହେତେ ଦିନ ପରେ ତ କେବେ ବି ନି ଆସଲେ। ନି ଆସଲି। ଆଜି ଦିନ ମେହେନ୍ଦି ତମର ଦାଦା ଆସବେ, ସବୁଦିନ ତ ରାତି ବେଲେ ଆସବେ। ଏ ମାଇ, ଘରର ମନୁଷ ଘରକେ ନି ଆସବା ଜାଗା ବାହାର ବାହାର ବୁଲୁଥିବା। ସବୁବେଲେ ସବୁଦିନ ରାତ ନେ ହଉଥିଲା। ବୋଇଲେ ଆଜି ମନ୍ଦିର ପ୍ରତିଷ୍ଠା ଅଛେ, ଫେର କଂସ ଯାତ୍ରା ଅଛେ, ହେଥିଲାଗି ଟିକେ ବୁଢ଼ା ଦିନ ଠାନେ ଟିକେ ସତେ ତମର ଦାଦା ଆସିଛନ୍ ଲୋ? ହଏ, ହଏ, ମୋର୍ ଦାଦା ଆସିଛନ୍। ଯିବାକେ ପଡ଼ବା। ହଏ ଗୋ, ଆସ। ଆଗୋ ଇ ଡାକ ଶୁଣି ଆସେ ଧାଇଁ। ଓ, ଡାକ ଶୁଣି ଆସେ ଧାଇଁ। କଷ୍ଟେ ରହୁଛ ତୁମକୁ ପାଇଁ ହୋ। ଏ ବୃଥା ବୃଥା ମୋର ନବ ଯୌବନ ଧନ ଗୋ। ଧାଙ୍ଗରି ହଉଛେ ଯେ ଚମକୁଛ ରେ ଭାଇ। ଏ ମାନେ ଚମକୁଛେ। ଏ ମା, ନେଇ ଚମକୁଥି ନା, ଝୁରମୁରେ ଯୋଉଥିଲା ନା। ହଏ ତ। ଯେତେବେଲେ ମୁଇଁ ଭ୍ୟାକସିନ ଏବେ ନେଇ ଦଉଛ କା, ଚମକବା ଭ୍ୟାକସିନ ଦେଲା କେ ଟିକେ। ଆଗୋ ଇ ସତ୍ୟ ତ୍ରେତୟା ଦ୍ୱାପର। ସତ୍ୟ ତ୍ରେତୟା ଦ୍ୱାପର। କହ କେଉଁ ନାମ ଥିଲା ତୋର? ଏ କହ, କହ ଏ ସଭା ମଧ୍ୟର ମଥାନ ଗୋ। ନନୀ ଲା, ତମର ଦାଦାକେ ବିହା କରି ନନୀ ମୋର୍ ଜୀବନକେ ମୁଇଁ ବରବାଦ କରି। ତମର ଦାଦା ତ ପାନିର ଭିତରେ ଫେପଲ, କୁସେରର ଭିତରେ ଅଗି, ମାଟିର ଭିତରେ ରେଙ୍କା, ଧାନର ଭିତରେ ପୋଲ, ତାସର ଭିତରେ ଜୋକର, ମାନର ଭିତରେ ତ ରଙ୍ଗିଆଟା। ମୋର୍ ବାରି ବେହେଜି ତମ ଘରେ କଟୁଛେ, ଜାନସ? ତୁଇ ଛାନା ପକା ଧର କରି ନନୀ ରେ। ତୁଇ ମକେ ଛାନା ଧର କରି ନନୀ ରେ। ନାଇଁ ଗୋ। ଇ ଧରି ରେ ତ ମେରି ଧରବୁ କେ? ଏତ୍ରେ ବେଡ଼ି। ତୁଇ ସୁନା ବୋଲତୁ ଯେ ମୋର୍ ଦାଦାକେ ରଙ୍ଗଟା, ବିଜଟା ବୋଲଛେ ମୋର୍ ବହୁ ଯେ। ହଏ, ହଏ। ମୋର୍ ବହୁ ଛାନ ଧରି ଯେ ମୋର୍ ଦାଦା ଦୁଇ ଠେଙ୍ଗା ଝାଡ଼ମାନେ ବୋଲତୁ। ହଏ, ମତେ ଧରି ଆସ। ତମର ଦାଦାକେ ବିହା ହେଇକରି ମତେ 16 ବର୍ଷ ହେଲା। 16 ବର୍ଷ ପୂରି କରି ରେ ନନୀ, ଆର୍ 3 ମାସ ଚାଲୁଛେ। ଏ ମା, ଦେଖ, ଦେଖ। କାଣା? ତମକେ 3 ମାସ ହେଲା। ସତେ ବେରିଟା ନା ଗୋ। ଏ ଗୋ, ଏଟାକେ ଗାଁ ଗାଁ ଦେଖେ ଦେଖି ବୁଲବା ଜିନିଷ ଯେ ବୁଲାବାକେ। ୟା ଗୋ, ମକେ 3 ମାସ ହେଲା ନା ଦେଖି ଆସ। ଏ ଗାଁ ଗାଁ ଯିବା ତି, ଦେଖେ ଦେଖି ବୁଲବା ଯେ ଦେଖେ ଦେଖ ବଲସି। ହଏ ଗୋ, ଇଟା ଭେଲ ବାଇରି ଲୋକ। ତମେ ଆର୍ ବୈରା ହଉଛ। ଯଦି 3 ମାସ ହେଲା ନା ବେଲେ ଏକ କାମ କରବୁ। କାଁ କାମ କର? ଅଙ୍ଗନବାଡ଼ି। ଦିଦି ଲଗେ ଯିବୁ। ଆରୁ କାର୍ଡ କରବୁ, କାର୍ଡ। କାର୍ଡ। ମମତା କାର୍ଡ। କାଣା ହେବା? ଅଣ୍ଡା ମିଲବା। ହୋଏ, ହୋଏ, ତୁଲା, ତୁଲା, କିଲି ବୋଲେ ବା। ମୋର୍ ବାହା ହେଲାଟା 16 ବର୍ଷ 3 ମାସ ହେଲା। ସେ କଥାକେ ମୁଇଁ କହୁଛେ। ମୋର୍ ଘରକେ ବାବୁ ନନୀ ଗୁଟେ ନାଇଁ ହେବା। ଇ ଗାଁକେ ଦିନ ବେଲେ ମୁଇଁ ଆସଲି। ଇ ଉପର ପର ଲୋକ ମୋକେ ଆସଲାକେ ସମସ୍ତେ ରାଧା ବାଞ୍ଝେନଟା ବଏଲେ। ଇ ଆମର୍ ଇ ତଲ୍ ପଡ଼ାର ମା ବହେନ ମାନେ ସମସ୍ତେ ମତେ ରାଧା ବାଞ୍ଝେନଟା ବଏଲେ। ଏନ୍ତି ତ କେନ୍ ଆଜି ତମର ଦାଦା ସଙ୍ଗେ ଥିବା କହ? ଚାହୁଁଛୁ। ଏତ୍କି କଥା ମକେ ଯଦି କହେଲେ, ଜୀବନକେ ଅଲଗା ହଟକି କରି ଫିକି ସାରତି ନା ଏତ୍କି। ନାଇଁ ଗୋ, ଆଜି ଏତ୍କି ମିଡିଆ ଆସିଛନ୍। ହଁ। ରୋହିତ ସମ୍ବଲପୁରୀ, ସେ ସମ୍ବଲପୁରୀ, MLB star, Payal TV, ଅନେକ ବନ୍ଧୁମାନେ ଆସିଛନ୍। ଏତ୍କି ଲୋକର ଭିତରେ ମତେ ଏତେ ଇନସଲ୍ଟ କଥା, ଏତେ ଅପମାନ କରୁଛନ୍। ମୋର୍ ଘରକେ ବାବୁ ନନୀ ଗୁଟେ ନାଇଁ ହେବାର। ତମର ଦାଦା କାହାର ଅଭିଶାପରେ ନପୁଂସକ ହେଲେ, ସେ କଥା ଯଦି ମତେ କହବେ ବଏଲେ ଘରକେ ଢୁକାମି। ତମର ଦାଦା ତ ରଙ୍ଗିଆଟା ହୋ। ଏ, ରଙ୍ଗଟା ହେ। ହଁ। ହଏ। ଆଗୋ ଦା। ଇ ଆଶ୍ରମ ରଙ୍ଗ ରଙ୍ଗ ପଛେ ଦେଖ। ହଁ। ଇ ରଙ୍ଗ କେତେଟା ଦେଖେ ଦେ। ତୁଇ ନାଇଁ ଜାନବାର ଭାଇ। ଏ ରଙ୍ଗ ଟଙ୍ଗିଆ ହଜାଲୁ। ଆର୍ ହେ ଗେ ଚର ଚର ଗୁଟକା ବଜାଲୁ। ଏଲା ଦେଖ ଦେଖ, ବାମ୍ଫା ମାଝେ ମାହାଲିଆ ଅଛେ ଭାଇ। ତମେ କାହାର ଅଭିଶାପରେ ନପୁଂସକ ହେଲ, ସେ କଥା ମତେ କହ, ଆଉ ମୋର୍ ଘରକେ ଢୁକବ। ବେଲେ ଏଇ କଥା କହବାର ପଡ଼ବା? ହଏ, ହଏ। ନମୋ ହନୁମନ୍ତ ଅଞ୍ଜନ ସୁତ, ଈଶ୍ୱର ଅଂଶରୁ ହେଲି ମୁଁ ଜାତ। ଆହା, ଈଶ୍ୱର ବଂଶରୁ ହେଲ ଗୋ ଜାତ। ଆରେ ସୀତା ଦେବୀକୁ ଲୋଭ କରିବାରୁ ନାମ ମୋର ଚନ୍ଦ୍ରସେନା ଲୋ ରାଧିକେ, ଗଗନେ ରହୁଛି ସିନା। ନାମ ହନୁମନ୍ତ ଅଞ୍ଜନା ସୁତ। ତ। ଈଶ୍ୱରଙ୍କ ବ୍ରହ୍ମରୁ ହେଲି ମୁଁ ଜାତ। ଜାତ। ବଏଲେ ସତ୍ୟ ଯୁଗେ ପ୍ରକୃତେ ତମେ କାହା ଘରେ ଜନ୍ମ ହେଇଥିଲ? ଆଚ୍ଛା। ତମର ମା ବାପା କିଏ ଥିଲେ? ହଁ। ତମର ନାଁଟା କାଣା ଥିଲା? ହଏ ହୋ। ଆଉ ସେ ସମୟତି ମୋର ନାଁ କାଣା? ଆଚ୍ଛା। ସେ କଥା ମତେ କୁହ। ବେଲେ ଏଇ କଥା କହବାର ପଡ଼ବା? ହଁ। ହଁ? ହଏ, ହଏ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ସତ୍ୟ ତ୍ରେତୟା ଦ୍ୱାପର ଭୁଲି ଗଲୁ ରେ। ଏ ସତ୍ୟ ଯୁଗ ମନୁ ଋଷି ରାଧେ ଗୋ ତପ କରୁଥିଲି ବସି। ଆରେ ତୁମେ ନିଲ ସିନି ମତେ ଶାପ ଦେଲ ରେ। ଏ ତୁମେ ନିଲ ସିନି ମତେ ଶାପ ଦେଲ ରେ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଆଚ୍ଛା, ସତ୍ୟ ଯୁଗରେ ତମେ ଥିଲ ମନୁ ଋଷି। ମନୁ ଋଷି। ଆଉ ମୁଇଁ ଥିଲି ନୀଳସେନ। ତୁମେ ଥିଲ ନୀଳସେନ। ତ ମୁଇଁ ଗଙ୍ଗା କୂଳରେ ଯାଇକରି ସ୍ନାନ କରୁଥିଲି। ହଁ। ଆଉ ସେଇ ଗଙ୍ଗା କୂଳରେ ତମେ ବସିକରି ତପସ୍ୟା କରୁଥିଲ। ହଁ। ତ ମୋର୍ ରୂପ ଯୌବନକେ ଦେଖିକରି ତମେ ସହି ନାଇଁ ପାଇଲ। ହଏ ହୋ। ଆଉ ମତେ ପିରତି ଦାନ ମାଗିଥିଲ। ଓହୋ। ତ ମୁଇଁ ନୀଳସେନୀ ତମକୁ ଅଭିଶାପ ଦେଇଥିଲି। ନିଜେ ଅଭିଶାପ ଦେଇଛ। କେନ୍ତା? ଆର୍ ପୁଣି ପଚରଉଛ। ହଁ। ସେଥିର୍ ଲାଗି ରେ ବାବୁ, ନାରୀକୁ ନାଚିବା ପରତେ ପିଟିବ ଚୁତଲ ଫାଟିବ। ହଏ, ହଏ, ମୁଇଁ ତୋର୍ ମେଜିଆ ଝାଡ଼ିଆ ଭୁଚକା ବୁଢ଼ା। ବାବୁ, ମୁଇଁ ହେଲେ କାଁ କରମି, ଦୁଇଟା ତ ସାମ ଲାଗି ଯାଉଛି। ଆଚ୍ଛା, ସତ୍ୟ ଯୁଗେ ସିନା ତମେ ମନୁ ଋଷି ଥିଲ, ହଁ। ହେଲେ ତ୍ରେତୟା ଯୁଗେ ତ ତମେ କାଣା ଥିଲ? ବେଲେ ଏଇ କଥା ବି କହବାର ପଡ଼ବା? ହଁ, ହଁ। ଏ ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାନ। ଆହା। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାନ। ରାମଚନ୍ଦ୍ର, ରାମଚନ୍ଦ୍ର ଶାପେ ନପୁଂସକ ହେଲି ରେ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଏ ଭୁଲି ଗଲୁ ରେ ସଜନୀ। ସତେ। ସତ୍ୟ ତ୍ରେତୟାର କାହାଣୀ। ଇ ତୋର ନନୀ ତ କେନ୍ତା ଯେ କୁକୁରା ଅଖେନ୍ ହେଲା ବାରି ମନ। ଖୁବ୍ କେଚକେଚା ଲୋକ୍। ଇତାର ଇଞ୍ଜିନ୍ ଟେରା ହେଲା ନା ଗୋ, ମୋର୍ ଗ୍ୟାରେଜ୍ ନେ କେତେ ଦିନ ପକାବୁ ତ। କାଣା କରବ ଯେ? ଇତାର ଇଞ୍ଜିନ୍ ଟିକେ ବୋର୍ କରିଦେମି। ତ୍ରେତୟା ଯୁଗେ ତମର ଦାଦା ଥିଲେ ହନୁମାନ, ଆର୍ ମୁଇଁ ଥିଲି ସୀତା। ରାମଚନ୍ଦ୍ରଙ୍କର ସାବ୍ୟରେ ନପୁଂସକ ନପୁଂସକ ହେଇଥିଲେ। ସେଇ ସୀତା ମାତା ଦ୍ୱାପର ଯୁଗେ ରାଧା ହେ ବୋଲି ମତେ କେନ୍ତା ଜାଣି ପାରବ? ଆଚ୍ଛା। ତମର ମୋର ମିଲାମିଶା କି ନା? ହଏ ହୋ। ସେ କଥା ମତେ ଟିକେ କହ। ବେଲେ ଏଇ କଥା ବି କହବାର ପରା। ହାୟ ହାୟ। ଏ କଥା ଟିକେ କହ। ଆରେ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଶୁଣ ଶୁଣ ଗୋ ରାଧା ଯୁବତୀ। ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ଚାରି ଯୁଗ ଜନ୍ମ ରୀତି ରାଧିକେ, ଚାରି ଯୁଗ ଜନ୍ମ ରୀତି। अरे एक दम में देखा चाहा, दुई दम में आता, तीन दम में ଲୁଟ ପୁଟ, ଚାର ଦମ ମେ କଥା। ଆଗରୁ କେତେ କରୁଇନିକା। ଏ ତୁଇ ମୋର ପହଲା ପ୍ୟାର ସଜନା ରେ, ତୁଇ ତ ମୋର ଦିଲଦାର। ଏ ତୁଇ ମୋର ପହଲା ପ୍ୟାର ସଜନା ରେ, ତୁଇ ତ ମୋର ଦିଲଦାର। ଯେ ଇଟା ମୋର୍ ଘରବାଲା ନେଇ ସେନ। ମୁଇଁ ଏ ନା ହୋ। ମୋର୍ ଘରବାଲା ଯଦି ଆନ୍ ବଏଲେ ଆଉ ଗୁଟେ କଥା ପଚରାମି। ଆର୍ କାଁ କଥା ମୁଇଁ ହେ ନା? ଗଉଡ଼ ବେଲେ ତ ଅନେକ ପ୍ରକାରର ଗଉଡ଼ ଅଛେ। ହଁ। ଗଉଡ଼ ଭିତରେ ଶ୍ରେଷ୍ଠ ଗଉଡ଼ ହଉଛନ୍ତି ନନ୍ଦ ଗଉଡ଼। ନନ୍ଦ ଗଉଡ଼। ତ ତମେ ଯଦି ଖାଣ୍ଟି ଗଉଡ଼ ବି ନା, ହଁ, ବଏଲେ ଏଇ ବାଡ଼ି ଗୁଟେ କାଏଁ ଧରି କରି ଆସ? ଆରେ ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଗାଁ ଆମର ଚରାବାର ଲୋକ। ହଁ, ହଁ। ରାତ ବିକାଳ ବଏଲେ ବାଡ଼ି ଗୁଟେ ଧରି ଦେଇଛୁ। ଆଚ୍ଛା, ବୁଢ଼ା ଲୋକ ବୋଲି କରି ଧରି ବି ଦେଲେ। ହଁ। ଯେ କେନ୍ଦୁ ବାଡ଼ି କେ କାଏଁ କରି ଥାକ? ହଁ। କେଁ ଦେବୀ ଦେବତା ସେବିଛ? ସେବିଛ। କେତେ ଛାନ୍ଦେ ଖେଲିଛ? ଆଚ୍ଛା। କଲା ଧଲା ରଙ୍ଗ କେଁ ଯେ ମାରିଛ? ହଁ। ଆଉ ପ୍ରକୃତେ ତମେ କେନ୍ତି କାଟି କରି ସେ ବାଡ଼ିକେ ଆଣିଥିଲ? ଆନଲ। ଆଉ ପ୍ରକୃତେ ଗହୁର ଲୋକ କେତେ ଲମ୍ବା ରଖବାର କଥା ସେ ବାଡ଼ି? ଆଚ୍ଛା। ହଁ, ହଁ। ସେ କଥା ମତେ କହେବ? ବୋଲେ ଏଇ କଥାବାର୍ତ୍ତା କହବାର ପଡ଼ବା? ହଁ। ସେ କଥା କହେବ। ଆରେ ଚନ୍ଦ୍ରସେନା ବୋଲେ, ଶୁଣ ଶୁଣ ଆଗୋ ସହି। ଆରେ କେନ୍ଦୁବାଡ଼ି ବୃକ୍ଷ କଥା ଦେଉଛି ବୁଝାଇ। ବୁଝାଇ। ଆରେ ରଣ କଦମ୍ବ ବୃକ୍ଷ ଥିଲାଟି ତହିଁ। ହାୟ, ହାୟ। ଆରେ ତହିଁ କେନ୍ଦୁବାଡ଼ି ଥିଲା ରେ ସହି। ଆରେ ନୀତି ଗୋପୀମାନେ ସେବା କରନ୍ତି। କରନ୍ତି। ଆରେ ଗୋପାଳ ଗଣେ ତାକୁ କାଟି ଆଣିଲେ। ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। ସେବିଲେ। 32 ଛାନ୍ଦେ ଖେଳିଲେ ସେ ଗୋପାଲେ, ଧୁବ ଆରାଧନା ଦେଲେ। ତମର ବାଡ଼ିରେ ଶ୍ରୀ ଏବଂ ସମଲାଇ ଦେବତା ସେବି। ସେବିଛୁ। ଛାନ୍ ଛାନ୍ କରି 32 ଛାନ୍ଦେ ଖେଲି। ଖେଲିଥିନୁ। ଆଚ୍ଛା, ଏଇ କଲା ଧଲା ରଙ୍ଗ କେଁ ଯେ ମାରିଛୁ? କଲା ଧଲା। ହଁ, ହଁ। କଲା ଅଛେ କୃଷ୍ଣ, ଆର୍ ଧଲା ଅଛେ ରାଧା। ରାଧା କୃଷ୍ଣ। ରାଧା କୃଷ୍ଣ ଅଛେ। ଆଚ୍ଛା, ତମର ବାଡ଼ିକେ, ହଁ, କାଏଁ ତି କାଟି କରି ଆଣିଥିଲ? କାଏଁ ତି କାଟି କରି ଆଣିଥିଲ ବୋଲଛ? ହଁ। ଶଙ୍ଖ ମଲମଲ ପଥର ଆମେ ବାଡ଼ିକେ କାଟିଥିନୁ, ଆର୍ ଗୋପାଲ ପିଲାମାନେ ଖେଲିଥିନୁ। ଶଙ୍ଖ ମଲମଲ ପଥର। ପଥର ତି। ଯେ କେତେ ଲମ୍ବା ରଖିଥିଲ? କେତେ ଲମ୍ବା ଥିଲା ବୋଲଛ? ହଏ, ହଏ। ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା। ହେ? 90। 90। 90 ଆଙ୍ଗୁଲ ଥିଲା। ଆଙ୍ଗୁଲ। ହଁ। ବାଡ଼ି। ହଁ। ଥିଲା। ଗିଆ ଚରାସି ଗିଆ। ଆଗୋ। ଇ ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଗୋ, ଚଲି ଗଲେ, ଚଲି ଗଲେ। ଏ ମର୍ଣ୍ଣ ଜଳ ଆଣି ତାଙ୍କ ଆଗେ ସମର୍ପିଲେ ଗୋ, ସମର୍ପିଲେ, ସମର୍ପିଲେ। ଆଗୋ ଗୋଷ୍ଠକୁ ଯିବ ନାଥ ହୋଇବ ଚୁର, ନାଥ ମୋର, ନାଥ ମୋର। ଇ ମା ଆସିଛ ମୁଇଁ ଗରୁ ପାଏନ୍, ଇ ପୀଣା ଧରି କରି ହୋ। ନାଥ ମୋର୍ କାଁ ଯାଇ କରି, ସୁନା ମୋର୍ କାଁ ଯାଇ କରି। କେନ୍ତା ଲାଗୁଛେ? ସ୍ୱାଦ ଲାଗୁଛେ ହୋ। ଆଜିଟା ପୁରା ଗୁଲା ଗୁଲା ଥିବା। ଗୁଲା ଗୁଲା ଥିଲେ ବି ବାବୁ, ମୁଇଁ ଚୁବଲେ ପାରୁଛେଁ ନା ଟିକେ। ଇ ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଚୁଟୁକୁ ଚୁଟା ଗୋ, ରାନ୍ଧିଛେଁ ମୁଇଁ ଚୁଟୁକୁ ଚୁଟା। ଆମ ନନୀଟା କେନ୍ତା ଲାଗୁଛେ ଗୋ? ନନୀଟା କେନ୍ତା ଦରଗଣିଆ ହେଇଯାଇଛେ ଗୋ। ବୋଇଲେ ତାର ମସିନ। ଆମର ନନୀଟା କେନ୍ତା ଲାଗୁଛେ? ତାରଟା ଟିକେ ଦରଗଣିଆ ଅଛେ। ଏ, ତୋର ନନୀ କେନ୍ତା ରାନ୍ଧିଛେ ନୁ? ହେଁ? ଫୁଲବରି। ଏ ଫୁଲବରି ରାନ୍ଧିଛେ ଯେ ତ ବିଲବାର ରେ ବାବୁ। ଆର୍ କରିଅଛେଁ କଦଲୀ ଭଜା ମା, ଖାଉତିଲେ ଲାଗୁଛେ ମଜା ଗୋ, ଖାଉତିଲେ ଲାଗୁଛେ ମଜା। ଇଟା ବାପ ବୁଢ଼ାକେ ମନ ଦେସ କେଁ? ଇ ଖା ଚଟ୍ କରି ଓ ନାଥ, ଉଠ ଫଟ୍ କରି ଯାଇ କରି। ସରାଲା ପୁତେ। ହେଲେ ନାନୀ, ଡବାଟା ତ ଦେଲ, ହେଲେ ମକେ ଉଠେ ଉଠା ଟିକେ ଦିଅ। ହଇ। ଉଠେଇ ଦେ, ଉଠେଇ ଦେ, ବୁଢ଼ା ବୁଢ଼ୀ ଲୋକେ। ଏନ୍ତି କରି ଉଠା ରେ ବାବୁ, ଗୁଟେ ଥର ଟାଣାଙ୍ଗ କରି ଉଠି ଦେସି ନା ମୁଇଁ। ଏଟା ଯେନ୍ ବି ଉଠବା, ଖୁତା ଦେଲେ କେନ୍ ଉଠବା? ଯେ। ହେଲେ ମୁଇଁ ଯାସି ନା ହୋ। ଯେ ଏନ୍ତା ଆସୁଥିବ ଗୋ। ତମକେ ଯଦି ହେନ୍ତି ଯଦି ଲାଗିଯିବ ବୋଲେ ମେସେଜ କର, ମୁଇଁ ଭାଗି ଆସିବି। ହଁ। ଏ ନିଅ ନିଅ ଶିଖା ଭାର, ହେ ପ୍ରାଣେଶ୍ୱର ଗୋ ପ୍ରାଣେଶ୍ୱର। ଅଗଷ୍ଟକୁ ଚଲି ଯାଅ ତୁମେ ଧୀର ଧୀର ପ୍ରାଣେଶ୍ୱର ହୋ। ଅଗଷ୍ଟ ହେବ ଗୋ ଅନ୍ଧାର, ଅଗଷ୍ଟ ହେବ ମା ଅନ୍ଧାର। ହୋ ତୁ ପାଗଲ ପ୍ରେମୀ ଆବାରା ହୋ। दिल तेरी मोहब्बत का आवारा। मैंने तुमसे प्यार किया रे। अपना दिल को पार किया रे। ଖଣ୍ଡେ ଦୁରୁ ରାଧା ସତେ ଦେଲେ ସେ ବଟାଇ, ସେ ବଟାଇ। ଖଣ୍ଡେ ଦୁରୁ ରାଧା ଗୁରି ଆସଇ ସେ ଫେରି ନାରୀ ହୀରାରେ। ଫଟା କପାଲ ଅଟେ ମୋର, ଫଟା କପାଲ ଅଟେ ମୋର। ମାମୁଁ, କାଣା କାମ କରତିସ୍? ଏ ମା, 3 ମାସ ନୁ କର କର ଥିଲା, କେଭେ ନାଇଁ ବସି। ଏ ଯେ ବସଲା ଯେ ଦେଲା କେ, ବୁଝୁଛେଁ। କାଣା ଦେବା? ଅଣ୍ଡା ଗୋ। ହଏ, ହେଟା ତ କୁକୁଡ଼ା। ହଏ। କେଡ଼େ ବଡ଼ ମେ ଗୋ ମା, କେଡ଼େ ଛୋଟ ଜିନିଷ ଗୋଟେ ଦିଛେ ଦେଖ। ଦେଖୁଛେ। ଆମର ଭାଇ ଆଉ ଅନେକ ବନ୍ଧୁମାନେ ବି ଗୋଟେ ସମ୍ବଲପୁରୀ ବେଓଫା ଗୀତ ଫରମାଇଶ କରିଛନ୍। ଆଉ ଯିବାର ଆଗରୁ ଗୋଟେ ତାଙ୍କର ଲାଗି ବେଓଫା ଗୀତ ଗୋଟେ ଗାଇକରି ଯିମା।